ଭଙ୍ଗା ଦିଶିନି ହୋ। ଗଜବ ଅଛି। ତ ଆମ ଉପର ଆଡ଼େ ଗାଧମା ଅଛନ୍ କା। କେତେ ଡେଗଉଛନ୍ ଦେଖ। ଏକ, ଦୁଇ, ତିନ୍। Hey guys, good morning, welcome back to my new vlog. ଆଉ ତୁମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ। ମୁଇଁ ଭଲ୍ ଅଛେଁ, ମସ୍ତ ଅଛେଁ। ଆଉ ମୁଇଁ ଆସିଛେଁ ଟିମନଭଳି ଗାଁକେ, ଯେନ୍ଟା କି ଇନେ କିଛି କାମ ଥିଲା, ଦୁଇ ତିନିଟା ୱାରିଂ କାମ ଥିଲା, ତ ସେ କାମ ସରଲା। ତ ଏଛେନ୍ ଦିନ 10 ବାଜିଛେ, ତ ଯିମା ଏଛେନ୍। ଇ ପାଖେ ଗୁଟେ ନଦୀ ଅଛେ, ଫେମସ୍ ନଦୀ, ଯେନ୍ଟା କି ତେଲ୍ ନଦୀ। ତ ଯିମା ସିଆଡ଼େ ଗାଧି ଗୁଧା, ବହୁତ ଦିନ ନଦୀରେ ତ ନି ଗାଧବାର୍, ନି ଗା ହୋ। ଆମେ ତ ଚୁଆଁ ଡୁଲାଥି ଗାଧବାର୍ ଲୋକ୍, ଆମର ଆଡ଼େ ତ ହେତେ ତାମାନେ ଜୋର୍ ନଦୀର, ହେଁ? ତମର ଗାଁର ଭିଉ ତାମାନେ ମସ୍ତ ଅଛେ। ଆଉ ଏଛେନ୍ କୁହୁଡ଼ି ଛାଣିଛେ, ବାକି ଇ ସାଇଡ୍ ନିକେଁ ଟିଟଲାଗଡ଼ ସାଇଡ୍ ବେଶୀ କରି କୁହୁଡ଼ି ପଡ଼୍ସି ନି ହୋ। 10 ୟା ଥଣ୍ଡା ଖୁବ୍, ଆର୍ 10, 10:30 ନି ହେବାର୍ ତ ଆମର ଖରା ଏକା ନି କରି କୁହୁଡ଼ି ଏକାଟା ବି ଥିସି। ଆଉ ଗାଁର ଭିଉ ପୁରା ମସ୍ତ ଦିଶୁଛେ, ଦେଖି ପାରୁଥିବ ସବୁଆଡ଼େ। ତାମାନେ ଜଙ୍ଗଲ କମ୍ ଅଛେ, ଗଛ୍ ଖୁଟ୍ ବହୁତ କମ୍ ଅଛେ, ବାକି ଚାଷ୍ ବାସ୍ ଇ ଏରିଆଥି ବଢ଼ିଆ ହେସି। ବାକି ଏଲ୍ଆଇ ପଏଣ୍ଟର ବି ସୁବିଧା ଅଛେ, ଯେନ୍ଟା କି ଦୁଇ ଖିଡ଼ିଆ ଚାଷ୍ ବି ହେଇପାରସି ଧାନ୍ର। ତ ବେଶୀ ଲେଟ୍ ନି କରୁନ, ଚାଲ ଯିମା ଏଛେନ୍କା ଗାଧି। ତ ଇଟା ଗାଁର ମୁଖ୍ୟ ରାସ୍ତା, ଆଉ ସେ ଯେନ୍ ପିପଲ ଗଛଟି ଦିଶୁଛେ, ହେଟା ହଉଛେ ମୁଖ୍ୟ ରାସ୍ତା, ସ୍କୁଲ ଅଛେ, ଆଉ ଇଟା ଗାଁ ଖୁଲ୍ ଅଛେ। ହଁ। ଏଇଦି କରି ଇଟା ଲାଷ୍ଟ ଅଛେ, ଆଉ ସିଆଡ଼େ ବି ବହୁତଟେ ଘର୍ ଅଛେ, ଗାଁର ବାରିଆଡ଼େ ମାନେ ବନେଇଛନ୍। ଇଟା ଟିମନବାଡ଼ି ହଉଛେ ବଡ଼ ଗାଁଟେ, ବାକି ଦୁଇ ଭାଗ ହେଇଯାଇଛନ୍। ଇଟା ଇ ଜାଗାର ନାଁ ହଉଛେ ଟିମନବାଡ଼ି, ଆଉ ଆର୍ ଗୁଟେ ସାଇଡ୍ରେ ଯାଇକରି ଅଛନ୍, ସେ ଜାଗାର ନାଁ ହଉଛେ ସାଲଡିଗ୍ରୀ। ଦୁଇ ଭାଗ ହେଇଯାଇଛେ ବେଲେ ସିଆଡ଼େ ଜମିନ୍ ବାଡ଼ି ଅଛେ ବେଲେ ସିଆଡ଼େ ଯାଇକି ରହିଯାଉଛନ୍। ବାକି ଇଟା ଗୁଟେ ବହୁତ ସୁନ୍ଦର ଗାଁ, ଯେତେ ବି ଛୋଟ ଗାଁ ବି ହଉ କି ବଡ଼ ଗାଁ ବି ହଉ, ବହୁତ ସୌନ୍ଦର୍ଯ୍ୟ ଦେଖାଯାଏସି ଇ ସାଇଡ୍ରେ। ତ ଟିମନବାଡ଼ିରୁ ଆଗ୍କେ ଆସ୍ଲା ପରେ ଇଟା ଗୁଟେ ମନ୍ଦିରଟେ ପଡ଼୍ସି, ଯେନ୍ଟା କି ଶିବ ମନ୍ଦିର ଏ, ସିଲିକେଲାର। ଆଉ ମସ୍ତ ଅଛେ ମନ୍ଦିର, ଦେଖି ପାରୁଥିବ, ନଦୀ ଖଣି ଅଛେ, ମସ୍ତ ଅଛେ। ଆଉ ଶିବ ମନ୍ଦିର, ଆଜି ସୋମବାର ବେଲେ ଆଜି ଭିଡ଼ ଅଛେ, ଦେଖି ପାରୁଥିବ ମନ୍ଦିରରେ। ଇଆଡ଼େ ବେଶୀ କରି ପ୍ରାୟ ତୁନ୍ ଶାଗ୍ ଚାଷ୍ ହେସି। ଇଟା ଚନା ବୁନା ହେଇଛେ, ଦେଖି ପାରୁଥିବ, ବିରି ବୁନା ହେଇଛେ, କୁଲୁଦ୍ ବୁନା ହେଇଛେ ବେଶୀ କରି। ତ ଇଆଡ଼େ ଚାରିଆଡ଼େ ଦେଖି ପାରୁଥିବ ନଦୀ ଖଣି ଖଣି ସବୁଆଡ଼େ ଚାଷବାସ୍ ଏସବୁ ମାତିଛନ୍। ଆଉ ବଢ଼ିଆ ହଉଛେ ବି ଚାଷବାସ୍, ମାଏଟ୍ ବି ବହୁତ ବଢ଼ିଆ ଅଛେ। ଆଉ ତ ଫାଇନାଲି ଆମେ ପହଞ୍ଚିନୁ ତେଲ୍ ନଦୀ। ଆଉ ତେଲ୍ ନଦୀ ଦେଖି ପାରୁଥିବ ପୁରା ମସ୍ତ, କେନ୍ତା ପଥର ଅଛେ ଦେଖ ଖାଲି, ବହୁତ ସୁନ୍ଦର ଦିଶୁଛେ ତେଲ୍ ନଦୀ। ତେଲ୍ ନଦୀ ଦେଖି ପାରୁଥିବ କେନ୍ତା ପାଏନ୍ ଯାଉଛେ ଖାଲି ଇଆଡ଼େ। ଆଉ ପାଏନ୍ ବର୍ଷା ଦିନେ ଇଟା ପୁରା ଭର୍ତ୍ତି ହେଇକରି ପାଏନ୍ ଯାଏସି ନି ହୋ? ପୁରା ଇଟା କେତେ ଦୂର ଭର୍ତ୍ତି ହେଇଯାଏସି ହୋ? ହେନ୍ତା କେଁ? ପୁରା ଇଟା ଭର୍ତ୍ତି କରି ଯାଏସି। ବଲେ ଇଟା ମାର୍କିଂ, ପାଏନ୍ର ମାର୍କିଂ ଜଣା ବି ପଡୁଛେ ନି କେଁ? ଇଟା ପୁରା ଜଣା ପଡୁଛେ। ଆଉ ଇଟା ପାଏନ୍ ଭର୍ତ୍ତି ହେଇ ଯାଏସି, ପୁରା ଭୟଙ୍କର ଦିଶୁଥିବା ନି ହୋ? ତ ଏଛେନ୍ ଗୁଟେ ଗାଧବାର୍ ଗୁଟେ ଅଲଗା ମଜାଟେ ଅଛେ। ଆଉ ଆମେ ଯିମା, ଯେନ୍ ପଥର ମାନେ ଦିଶୁଛେ, ପଥର ଆଗ ଆଡ଼େ ଯିମା ଆର୍ ଗାଧମା। ଆଉ ସିଆଡ଼େ ବି ଆପଣମାନଙ୍କୁ ଦେଖାମା କେନ୍ତା ଅଛେ ଭିଉ ଯେ। ତ ଚାଲ ଯିମା ଏଛେନ୍କା। ତ ଯିମା ଆଗ ଆଡ଼େ ଦେଖମା। ନଦୀ ପୁରା ଭୟଙ୍କର ଅଛେ। ଏଇଟା ଦେଖ, ପଥର ମାନେ ପୁରା ଚିକନ ଚିକନ ହେଇଯାଇଛେ ପାଏନ୍ ଆସି ଆସି। ଆର୍ ଏଇଟା ବର୍ଷା ଦିନେ ପୁରା ଭୟଙ୍କର ପାଏନ୍ ଆସି, କେନ୍ତା ଖାଲନାଲ ଖାଲନାଲ ହେଇଛେ ପଥର ମାନେ, ଦେଖି ପାରୁଥିବ। ଇନକି ଆସିନେ ସାୟଦ ଡର ବି ଲାଗୁଛେ ଯିବାର୍ ଲାଗି। ବାକି କୋସିସ କର୍ମା ଇଆଡ଼େ ଯିବାର୍ ଲାଗି। ଆର୍ ଭିଉ ପୁରା ମସ୍ତ ଆସୁଛେ ଇ ଜାଗା ଦେଖ। ସଲିବା ଧୀରେ ଧୀରେ ଯାଅ ହୋ। ତ ଆମେ ବି ଡେଗମା ଇନେ ଏନ୍ତା ଧୀରେ ଧୀରେ। ଏଇ ଆଉ ଦେଖି ପାରୁଥିବ, ଏଇଟା ପୁରା ଦିଶୁଛେ କେନ୍ତା ଖାଲି। ତମେ ବିଲିଭ୍ ନି କରି ପାରୁଥିବ ଏନ୍ତା ଅଛେ ବୋଲିକିରି, ବାକି ବହୁତ ବଢ଼ିଆ ଅଛେ ଇ ଜାଗାରେ। ତ ଆମେ ବି ଯିମା ଇଦି, କୋସିସ କର୍ମା। କମ୍ପୁ ବସିଛେ କି ଆନି, ବାକି ଧୀରେ ଧୀରେ ଯିବାର ପଡ଼ବା। ଏନ୍ତା ଅଛେ ଦେଖ ଖାଲି, ଏଇଟା ଖାଲ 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 ଅଛେ। ମାଛ୍ ମାନେ ବି ସାୟଦ ରହୁଥିବେ। ଆଉ ପୁରା ଭଙ୍ଗା ଦିଶୁଛେ ନି ହୋ? ଗଜବ ଅଛେ। ତେଲ୍ ନଦୀ ବୋଇଲେ ତେଲ୍ ନଦୀ ହେ, ପୁରା ଭୟଙ୍କର ଅଛେ। କେନ୍ତେ ଡେଗଲା ହୋ? ତ ଇଦି ଡେଗବାର ପଡ଼ବା। ତ ଡର ବି ଲାଗୁଛେ। ପଥର ତ ଭୟଙ୍କର ଅଛେ। ତ ଯେନ୍ ଆସୁଥିନୁ ହେଟା ଇଦି କରି ଆସିଛେ। ଜହ ପାଏନ୍ ହେଲେ ତ ଏଟା କିଛି ନି ଦିଶି, ପଥର ମାନେ ପୁରା ସବ୍ ବୁଡ଼ି ଯାସି। ବାକି କମ୍ ପାଏନ୍ ଲାଗି ଏକା ଇଟା ମଝି ମଝିରେ ଯେନ୍ ରାସ୍ତା ଅଛେ, ଯେନ୍ତା ସମୁଦ୍ର ଝିଲ୍ ମାନେ ରହେସି, ହେନ୍ତା ତାମାନେ ଝିଲ୍ ଏନ୍ତା ଅଛେ ଇଟା। ଆଉ ଇଦି ଇଟା ପାଏନ୍ ଯାଉଛେ। ଆଉ ଉପର ଆଡ଼ୁ ଯେତେ ଗଛ୍ ଖୁଟ୍ କି ଜାଣା ଆସ୍ଲେ ବି, କମ୍ ପାଏନ୍ ଆସୁଥିଲେ ଇ ପଥର ଇ ଜାଗା ମାନେ ଯେନ୍ ଅଛେ, ଇନେ ଅଟକି ଯାସି। ଆଉ ଇଟା ଦେଖି ପାରୁଥିବ, ପୁରା ମସ୍ତ ଦିଶୁଛେ ଭିଉ। ଇ ଜାଗାରୁ କେସିଙ୍ଗା ବେଶୀ ଦୂର ନିସେ, ଯେନ୍ଟା କି ନଦୀରେ ଯଦି ଦେଖମା ବେଲେ 4 କିଲୋମିଟର ଖଣି ହେବା। ତଲେ ଅଛେ କେସିଙ୍ଗା, ଇ ସୁତ୍ରେ କେସିଙ୍ଗା ପଡ଼୍ସି। ଆଉ ଇଆଡ଼େ ତ ବାକି, ଆର୍ ନଦୀ ସିଆଡ଼େ ଡେଗି ଦେଲେ ଯେନ୍ଟା କି କଳାହାଣ୍ଡି ଇଟା ଜିଲ୍ଲା ପଡ଼୍ସି କଳାହାଣ୍ଡି। ଆଉ ଇଆଡ଼େ ଇଟା ଇଏ ବଲାଙ୍ଗୀରର ଏରିଆ ଇଟା ଯେତେ ଦୂର। ତେଲ୍ ନଦୀ ବେଲେ ତେଲ୍ ନଦୀ ପୁରା ଭୟଙ୍କର ଦିଶୁଛେ, ଦେଖି ପାରୁଥିବ। ଆଉ ଇ ଖଣି ଅଛେ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଆଉ ନଦୀରୁ ଇଆଡ଼ୁ ଡେଗି ଦେଲେ କଳାହାଣ୍ଡି ଡିଷ୍ଟ୍ରିକ୍ଟ ପଡ଼୍ସି। ଆଉ କଳାହାଣ୍ଡି ଡିଷ୍ଟ୍ରିକ୍ଟ ଇନୁ ଏକା ଲାଗିଛେ ଇଟା, ଇ ଖଣରୁ। ଆଉ ତଲ୍ ଆଡ଼େ ଯିମା ବେଲେ କେସିଙ୍ଗା, କେସିଙ୍ଗା ଇନୁ ବେଶୀ ଦୂର୍ ନି ହୁଏ, 4 କିଲୋମିଟର ଖଣେ ପଡ଼୍ସି। ନଦୀରୁ ସିଧା ଗଲେ ବି 4 କିଲୋମିଟର ଖଣେ ପଡ଼ବା। ପୁରା ଭ୍ୟୁ ପୁରା ଭୟଙ୍କର ଦିଶୁଛେ। କାଏଁ ବେଲେ କି ପଥର ଅଛେ ଯେ ତ ଆର୍ ଚାର୍ ଚାନ୍ଦ ଲଗେଇ ଦଉଛେ ଇନେ ବୁଲବାର୍ ଲାଗି, ଦେଖବାର୍ ଲାଗି ଆଉ ଗାଧବାର୍ ଲାଗି ପୁରା ବଢ଼ିଆ ଅଛେ ଇ ଜାଗା। ତ ଯିମା ଏଛେନ୍ ଏକା ଆଗଆଡ଼େ ଆଉ ସବୁ କିଛି ଦେଖମା। ପଥର ବାକି ମସ୍ତ ଅଛେ, ଦେଖି ପାରୁଥିବ ଇଟା। ଆଉ ପାଏନ୍ ଆସି ଆସି ନି କେଁ ଇଟା ପଥର ମାନେ ପୁରା ଚିକନ ହେଇଯାଇଛେ ଇଟା। ଆଉ ଇଟା ମୁଡ଼େ ମୁଡ଼େ ଗାଡ଼ର ପଥର ମାନେ ବି ଅଛେ ଇଟା ଆଗଆଡ଼େ। ଆଉ ଯେତେବେଲେ ଫୁଲ୍ ପାଏନ୍ ଆସି ନି କେଁ ଇଟା କିଛି ନି ଦିଶେ ବୋଲିକିରି କହେସନ୍, ସବ୍ ବୁଡ଼ି ଯାସି ପଥର ମାନେ। ଆଉ ବହୁତଟେ ପାଏନ୍ ଆସି ଇ ଜାଗାରେ ବର୍ଷା ଦିନେ। ଏବେ ତ ଟିକେ ପାଏନ୍ କମଲାନ, ତ ବର୍ଷା ଦିନେ ବହୁତ ପାଏନ୍ ଆସି ଇ ଜାଗାରେ। ନଦୀରେ ବହୁତ କଲ୍ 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 କରୁଛେ, ବହୁତ ସୁନ୍ଦର ଆବାଜ ଦଉଛେ ନଦୀନେ, ପାଏନ୍ ଯେନ୍ ପ୍ରକାର ଆସୁଛେ ଯେ। ଆଉ ଇଆଡ଼େ ଆମେ ଗାଧମା ଏଛେନକା, ତ ହେଟା ରେଡ଼ି ହେଇଗଲେନ ଗାଧବାର୍ ଲାଗି। ପାଏନ୍ କେନ୍ତା ଆସୁଛେ ଦେଖ ଖାଲି, ବହୁତ ଖୁବସୁରତ ଦିଶୁଛେ ପାଏନ୍। ଓକେ, ନୀଲି ପାଏନ୍ ଏ, ପୁରା ଝଲଝଲା ପାଏନ୍, ପୁରା ମସ୍ତ ଦିଶୁଛେ। ଆରୁ ପଥର ଲାଗିନା ବହୁତ ସୁନ୍ଦର ଦିଶୁଛେ ଇ ଜାଗା। ଆର୍ ବହୁତ ଲୋକ୍ ଗାଧି ବି ଆଏସନ୍ ଇ ଜାଗାକେ, ଯେନ୍ଟା କି ନଏଦ୍ ଖଣି ତରାର ଲୋକ୍। ଆଉ କିଛି ଲୋକ୍ କ୍ୟାମ୍ପ କରସନ୍ ରାତି, ଯେନ୍ଟା କି ମାଛ୍ ମାରବାର୍ ଲାଗି। ଆଉ ପଥର ବ୍ଲାଷ୍ଟ ବି କରସନ୍, ଆଉ ବ୍ଲାଷ୍ଟ ବି ଝୁରି ନେ ଏଇଟା କରସନ୍, ମାରସନ୍, ଯେନ୍ଟା କି ତରେ ଯେନ୍ ତରେ ଅଛେ, ଏନ୍ତା ବଡ଼ ବଡ଼ ଜାଗା ମାନକୁ ତଲେ ବ୍ଲାଷ୍ଟ କରସନ୍, ହୋଲ୍ ମାରିକରି, ତାମାନେ ବ୍ଲାଷ୍ଟ କରସନ୍, ଆଉ ମାଛ୍ ବି ଲଗାସନ୍। ଏଛେନ୍ ତ ନି, ଆର୍ ଟିକେ ପାଏନ୍ ଅଟଲେ ଯେ ବ୍ଲାଷ୍ଟ କରସନ୍, ବ୍ଲାଷ୍ଟ କରିକି ମାଛ୍ ମାରସନ୍। ତ କହୁଥିଲେ ଆମକେ, ଏନ୍ତା କରି ବି ମାଛ୍ ମାରସନ୍। ଆଉ ଇଆଡ଼େ ଲେଡ଼ିସ୍ ମାନେ, ସେ ତରା ଲେଡ଼ିସ୍ ମାନେ ଗାଧୁଛନ୍, ତ ଆମ ଉପରେ ଆଡ଼େ ଗାଧମା ଏଛେନକା। ଖରା ବି ଚରଚରଉଛେ, ତ ଗାଧମା ଏଛେନକା, 12 ବି ବାଜଲାନ, ଆଉ ଆଜି ଘରକେ ବି ଯିବାର ଅଛେ। ତ ସନ୍ଧ୍ୟା ତ ଘରକେ ପହଞ୍ଚିମା ଗଲା ଇନୁ, ଯେନ୍ଟା କି 75 କିଲୋମିଟର ହେସି ଆମର୍ ଗାଁ ଇନୁ। ଆଉ ଭ୍ୟୁ ପୁରା ମସ୍ତ ଆସୁଛେ ଏଛେନକା। ତ ଗାଧମା, ପାଏନ୍ ଚିଲିମ୍ କରୁଛେ, ଯେନ୍ଟା କି ଥଣ୍ଡା ଦିନେ ଟିକେ ଟିକେ ଗୁନଗୁନା ରହେସି, ଯେନ୍ଟା କି ମିଡ଼ିୟମ୍ ରହେସି, ତ ଇଟା ପୁରା ଥଣ୍ଡା ଲାଗୁଛେ। ଆଉ ଇ ଏରିଆରେ ସକାଲୁ ନିକେ କୁହୁଡ଼ି ଡାବସି, ପୁରା 10, 10:30 ହେଲେ କୁହୁଡ଼ି ଛାଣସି। ଆଉ ଇଟା ପୁରା ଥଣ୍ଡା ଏକା ମାହୋଲ ଅଛେ ଇ ଜାଗାରେ, ଏଛେନ୍ ତ ବି ଥଣ୍ଡା ମାହୋଲ ଅଛେ ତାର୍। ଆଉ ଇନେ କେନ୍ତା ହୋ, ଇ ଯେନ୍ ଖାଲ୍ ଅଛେ, ଇନେ ମାଛ୍ ମୁଛା ବହୁତ ଲାଗସନ୍ ନି କେଁ? ମାଛ୍ ଖୁବ୍ ଅଛନ୍ ହୋ, ଜାନଲ କି ନି? ବାକି ମାଛର ଟାଇମ୍ ଭିତରେ ଲଗେଇକିନା ଦେଖି ବି ଥିତୁ କେନ୍ତା ଲାଗସନ୍ ଯେ, ଜାନଲ। ବାକି ଇ ଜାଗାରେ ବେଶୀ ମାଛ୍ ରହେସନ୍ ନି କେଁ? ବେଶୀ ମାଛ୍ ଅଛନ୍। ବାକି ଉପର ଆଡ଼େ ହେତେ ପଛେ ନି ଲାଗନ୍, ତଲ ଆଡ଼େ ବେଶୀ ନି। ହଁ, ଇନ ଜାଦା ଅଛନ୍, ଜାନଲ। ଦେଖା ଯେ ପଥର ମାନେ ଅଛେ କି ନି, ହେତେ ମାନେ ଜାଦା। ପଥର ମାନେ ଅଛନ୍, ଗାଡ଼ ବି ଅଛେ ନି କେଁ? ହଁ, ଗାଡ଼ା ବି ଅଛେ। ଗାଡ଼ା ବି ଅଛେ। ତ ଗାଧମା ଏଛେନକା, ଆଉ ଟିକେ ମଜା ଉଠାମା। ତେଲ୍ ନଦୀରେ ଇଟା ଗାଧମା। ଇଟା ଗାଧବା ଷ୍ଟାର୍ଟ କରୁନ। କେତେ ପାଏନ୍ ଅଛେ ଟିକେ ଉତରା ହୋ ଇ ଜାଗାକେ, ଇଟା ତ ଭୟଙ୍କର ପାଏନ୍ ଯାଉଛେ ହୋ। ହେତେ କେଁ? ତ ଆମକୁ ଡର ଲାଗୁଛେ ହୋ। ଗାଧ, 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 ଆମେ ବି ଗାଧମା। ଦେଖ, ହାତ ଟେକୁଛନ୍, ହାତ ବି ନି ଦିଶବାର୍। କେତେ ଗାଡ଼ ଅଛେ, ହାତ ଟେକ। ଦେଖ, ହାତ ବି ନି ଦିଶବାର୍ ଏ ଜାଗାରେ। ବହୁତ ଗାଡ଼ ଅଛେ। କେତେ ଡେଗଉଛନ୍ ଦେଖ। ଏକ, ଦୁଇ, ତିନ୍। ପୁରା ଦେଖ ଇଟା, ଆଉ ଜଣେ ଡେଗେବେ ଏଛେନକା। ବୋଇଲେ ଇନେ ବହୁତ ଗାଡ଼ ଅଛେ ଇଟା, ଆଉ ଗାଧବାର ମଜା ଉଠଉଛନ୍ ଦେଖ। ସେ ଭାଇ ଦେଖ, ସେ ତ ଦୂର ପଲେଇ ଗଲେନ, ଡାଇଭ୍ ମାରଲେ ଯେ। ଦେଖ ଭାଇ, ତ ଇମାନେ ଡାଇଭ୍ ନି ପାରୁଁ ବୋଲଛନ୍। ଆଉ ସେ ତ ପଲେଇ ଗଲେ ଦେଖ, ପାଏନ୍ ହେତେ ଦୂର ଭୁଲେ ନେଲା। ବାକି ଗାଧବାର ଟାଇମ୍କୁ ଧନ୍ୟବାଦ। ବାକି ନା ଗାଧି ଗାଧି ଇମାନଙ୍କର ଅଭ୍ୟାସ ହେଇଯାଇଛେ, ହେଥିଲାଗି ଇମାନକୁ ଡର ନି ଲାଗେ। ଯେତେ ପାଏନ୍ ଆସଲେ ବି ନା ଇ ଖଣୁ ସେ ଖଣୁ ଦେଖସନ୍ ନଦୀରେ। ତ ସେ ଆଡ଼ୁ ଆମର୍ ସାଙ୍ଗ ଡେଗାବେ ଏଛେନକା। ତ ଡାଇଭ୍ ମାର ହୋ। ହଁ। ତ ଏନୁ ଡାଇଭ୍ ମାରିଛନ୍ ଦେଖ। ଆଉ ଇଆଡ଼େ ବହୁତ ଜୋରରେ ପାଏନ୍ ଆସୁଛେ, କେତେ ଦୂର ଉଲାସି ଦେଖ ଆଜି। ତ ଇନେ କିରି ଇନକି ଚଢ଼ବେ ଇଟା, ଇ ସାଇଡ୍ କି ଚଢ଼ବେ। ତ ଫାଇନାଲି ଆମେ ଗାଧି ଗୁଧା ସାରନୁ ଘାଟ ଆଡ଼େ। ଆଉ ଏଛେନ୍ ଯାଉଛୁ ଆମେ ଘରକେ। ଘରେ ଖାନା ପିନା କରିକରି ସିଧା ପଲାମୁ ଘର। ତ ଭିଡ଼ିଓକେ ଇନା ରଖମା। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଆର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରବାଟା ନି ଭୁଲବେ।